ହର ହର ମହାଦେବ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ଦିବ୍ୟାରାଣୀ ସାହୁ ଆପଣମାନଙ୍କୁ ୱେଲକମ୍ କରୁଛେଁ ଦିବ୍ୟା କିଚେନ୍‌କେ। ଆଜି ଆପଣମାନଙ୍କର ଲାଗି ନେଇକରି ଆଇଛେଁ ଗୁଟେ ନୂଆ ରେସିପି, ଫୁଲକୋବି ଶାଗ ରେସିପି। ତ ଫୁଲକୋବି ଶାଗ ରେସିପି ଲାଗି କାଣା କାଣା ଦରକାର, ତ ଚାଲୁନ୍ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ତ ଫୁଲକୋବି ଶାଗ ରେସିପି ଲାଗି ଆମକୁ ଦରକାର 250 ଗ୍ରାମ ଶାଗ୍, ଆମର୍ ଫୁଲକୋବିର ଶାଗ୍। ମୁଇଁ ଗୁଟେ ଫୁଲକୋବି ଆନିଥିଲି, ତ ସେଥିରେ ଅଧା କିଲୋର ଗୁଟେ ଫୁଲକୋବି ଆନିଥିଲି, ତ ସେଥିରେ ଶାଗ୍ ଆସିଛେ ବହୁତ ସାରା। ତ ମୁଇଁ ଇତାକେ ବନାମି ଆଉ ଆପଣମାନଙ୍କୁ ଦେଖାମି। ତ 250 ଗ୍ରାମ ଶାଗ୍, ମାର୍କେଟରେ ଖାଲି ଶାଗ୍ ବି ମିଲି ଯାଏସି, ବାନ୍ଧି ହେଇକରି ପେଣା ପେଣା କରି ବିକୁଥିସନ୍। ତ ଆପଣମାନେ ଖାଲି ଶାଗ୍ ବି ନେଇପାରବେ। ତ ମୋରଟା କୋବି ସାଙ୍ଗେ ଆସିଥିଲା, ଫ୍ରି ଆସିଛେ, ତ ମୁଇଁ ସେଇଟାକେ ବନେଇଦେମି। କୋବି ସାଙ୍ଗେ ଦେଖୁନ୍ ଲାଗିକରି ଆସିଛେ, ତ ମୁଇଁ ସେଟାକେ ବନେଇଦେମି। ତ 250 ଗ୍ରାମ ଫୁଲକୋବିର ଶାଗ୍, ଆଉ ଗୁଟେ ବଡ଼୍ ବାଇଗନ୍, ଆଉ ଛୋଟ୍ ଛୋଟ୍ ଦୁଇଟା ଆଲୁ, ଛୋଟ୍ ସାଇଜ୍‌ର ଦୁଇଟା ଆଲୁ ନେବେ, ଆଉ ମିଡ଼ିୟମ୍ ସାଇଜ୍‌ର ଦୁଇଟା ଟମାଟର, ଆଉ ତିନିଟା ଶୁଖା ଲଙ୍କା, 8ରୁ 10 କୋଲା ଲେସୁନ୍, ଆଉ ବଡ଼ି, ମୁଇଁ ଛୋଟ୍ ସାଇଜ୍‌ର ବଡ଼ି ଅଛେ, ତ ସେଥିର୍ଲାଗି ମୁଇଁ 10ଟା ନେଇଯାଇଛେଁ। ଆପଣମାନଙ୍କର ପାଖେ ଯଦି ବଡ଼୍ ସାଇଜ୍‌ର ଥିବା, ତ ଆପଣମାନେ ପାଞ୍ଚ ଛଅଟାରେ ବି ହେଇଯିବା। ତ ମୁଇଁ ଛୋଟ୍ ସାଇଜ୍‌ର ଅଛେ, ତ ସେଥିର୍ଲାଗି ମୁଇଁ 10ଟା ନେଇଯାଇଛେଁ, 10ଟା ବଡ଼ି ନେଇଛେଁ। ଆଉ ଫୁଟାବାର୍ ଲାଗି ଟିକେ ସୁରଷୋ ନେଇଛେଁ, ହାଫ୍ ଚାମଚ, ହାଫ୍ ଟି ସ୍ପୁନ୍ ସୁରଷୋ ନେଇଛେଁ, ଆର୍ ସ୍ୱାଦ ଅନୁସାର ନୁନ୍ ନେଇଛେଁ। ତ ପହେଲା ଆମେ ଆଉ ଗୁଟେ ସୁରଷୋ ତେଲ୍ ୟୁଜ୍ କରବି ଏଥିରେ। ସୁରଷୋ ତେଲ୍‌ରେ ବହୁତ ଟେଷ୍ଟ ଲାଗ୍ସି, ତ ମୁଇଁ ସୁରଷୋ ତେଲ୍ ନେଇଛେଁ। ତ ଚାଲୁନ୍ ଆମେ ରେସିପିଟା ଷ୍ଟାର୍ଟ କର୍ମା। ପହେଲା ଆମେ ଇ ଫୁଲକୋବି ପତ୍ରକେ ପହେଲା ଇ ପାଖୁଡ଼ାରୁ ଅଲଗେଇ ଦେଇକରି ତାକେ ସଫା କରି ଧୋଇକରି କାଟିନେମା। ତ ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ତାର୍ ନାଡ଼ାରୁ କାଢ଼ି ନେଇଛେଁ ସବୁ ଶାଗ୍ ଯାକ। ତ ଏନ୍ତା କାଢ଼ି ନେବି, ଟିକେ ଟିକେ ନାଡ଼ା ବି ଥିବା, କଅଁଲି କଅଁଲି ନାଡ଼ା ବି ଥିବା, ଖାଲି ପତର୍ ପତର୍ ନାଇଁ କାଢ଼ବେ, ସେଥିରେ ଟିକେ ଟିକେ ନାଡ଼ା ବି ଥିବା, କଅଁଲି କଅଁଲିଟା। ଦେଖୁନ୍, ମୁଇଁ ନାଡ଼ା ରଙ୍ଗେ କାଢ଼ି ନେଇଛେଁ। ଆଉ ଯଦି କଅଁଲି ନାଡ଼ା ବି ଥିବା, ତ ସେଟାକେ ବି ଆନି ଆସବେ। ତ ମୁଇଁ ବାହାର କରି କରି ତାକେ ଧୋଇ ନେଇଛେଁ ସଫା କରି। ତ ଏବେ ତାକେ ମୁଇଁ ଛୋଟ୍ ଛୋଟ୍ କରି କାଟି ନେମି। ତ ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ଶାଗ୍‌ଟାକେ ପୁରା ଛୋଟ୍ ଛୋଟ୍ କରି କାଟି ନେଇଛେଁ। ଆପଣମାନେ ବି ଏନ୍ତା ଛୋଟ୍ ଛୋଟ୍ କରି କାଟି ନେବେ। ତାର୍ ନାଡ଼ାଟା ବି ଯେନ୍ ଥିଲା, ସେଟା ବି ଦେଖୁନ୍ ପୁରା ଛୋଟ୍ ଛୋଟ୍ କରି କାଟି ନେଇଛେଁ। ଆପଣମାନେ ଯେତେ ଛୋଟ୍ ଛୋଟ୍ କରି କାଟବେ, ତ ସେତେ ବଢ଼ିଆ ସିଝବା ଆଉ ସେତେ ଭଲ୍ ଲାଗ୍ବା। ଆପଣମାନେ ଯେତେ ଛୋଟ୍ ଛୋଟ୍ କାଟି ପାରବେ, ସେତେ ଛୋଟ୍ ଛୋଟ୍ କାଟବେ। ଆଉ ତାପରେ ବାଇଗନ୍‌ଟାକେ ବି ମୁଇଁ ପୁରା ଛୋଟ୍ ଛୋଟ୍ କରି କାଟି ନେଇଛେଁ, ତାର୍ ଚୋପାଟା ଅଲଗେଇ କରି। ଆପଣମାନେ ଯଦି ଫ୍ରେଶ୍ ବାଇଗନ୍ ପୁରା କଂସିଟା, ପତଲା ବାଲା ଛାଲି ଆନୁଛନ୍, ତ ତାର୍ ଚୋପାଟା ନାଇଁ ଛଡ଼ାଲେ ବି ଚଲବା। ତ ମୋଟା, ଟିକେ ମୋଟା ଛାଲି ଆଏ, ସେଥିର୍ଲାଗି ଚୋପାଟା ଅଲଗେଇ ଦେଇଛେଁ। ତ ବାଇଗନ୍‌ଟାକେ ବି ପୁରା ଟିକ୍ ଟିକ୍ କରି କାଟି ନେଇଛେଁ। ଆଉ ଦୁଇଟା ଆଲୁ ଯେନ୍ ନେଇଥିଲି, ସେ ଆଲୁଟାକେ ବି ପୁରା ଟିକ୍ ଟିକ୍ କରି ଛୋଟ୍ ଛୋଟ୍ କରି କାଟି ନେଇଛେଁ। ଦେଖୁନ୍, ଆପଣମାନେ ବି ଏନ୍ତା ପୁରା ଛୋଟ୍ ଛୋଟ୍ କରି କାଟବେ ସବୁ ଜିନିଷ୍। ଦେଖୁନ୍, ପୁରା ଛୋଟ୍ ଛୋଟ୍ କରି କାଟି ନେଇଛେଁ। ତ ଏବେ ଆମେ ଏଟାକେ ସିଝେଇ ଦେମା। ତ ଏବେ ଆମେ ଚୁଲାଟା ଅନ୍ କର୍ମା। ଆଉ ଗୁଟେ ଜାଗାରେ 2ରୁ 3 କପ୍ ପାଏନ୍ ନେଇକରି ତାକେ ଗରମ୍ କରିଦେମା। ଇଟା ପ୍ରେସର୍ କୁକର୍‌ରେ କଲେ ବି ହେବା, ବଟ୍ ପ୍ରେସର୍ କୁକର୍‌ରେ କଲେ ତାର୍ ବେଶୀ ଭଲ୍ ସ୍ମେଲ୍ ନା ଆସେ, ତାର୍ କୁବି ପତର୍‌ର ସ୍ମେଲ୍‌ଟା ପଲେଇ ଯାଏସି ସିଟି ମରିଦେଲେ। ତ ଆମେ ତାକେ ଏନ୍ତା ଫୁଟେଇ କରି ହିଁ ସିଝାମା। ତ ଏବେ ମୁଇଁ ଏଥିରେ ପାଏନ୍ ନେଇଯାଇଛେଁ, 3 କପ୍ ପାଏନ୍ ନେଇଯାଇଛେଁ, 2ରୁ 3 କପ୍ ପାଏନ୍ ଛୋଟ୍ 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 କପ୍‌ରେ। ତ ଏଟାକେ ଆମେ ଗରମ୍ ହେବାର୍‌କେ ଛାଡ଼ିଦେମା, ତାକେ ଢାପି କରି ଗରମ୍ ହେବାର୍‌କେ ଛାଡ଼ିଦେମା। ତ ଏବେ ଏଟାକେ ଆମେ ଢାପିଦେମା ଆଉ ଗରମ୍ ହେବାର୍‌କେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡମାନେ, ପାଏନ୍‌ଟା ଆମର୍ ପୁରା ଫୁଟିଗଲାନ। ଏବେ ଆମେ ତାର୍ ଉପରେ ଶାଗ୍‌ଟାକେ ଦେଇଦେମା। ସବୁ ଶାଗ୍‌କେ ଦେଇ ଦେଇଛେଁ। ଆଉ ତାର୍ ଉପରେ ଯେନ୍ କାଟିକି ରଖିଥିଲେ ଆଲୁ, ତାକେ ବି ଦେଇଦେମା। ଆଉ ବାଇଗଣଟା ପଛେ ଦେମା। ଶାଗ୍‌ଟା ଆଉ ଆଲୁଟା ଅଧା ସିଝିଗଲେ, ଶାଗ୍‌ଟା ଆଉ ଆଲୁଟା ଅଧା ସିଝିଗଲେ, ତାର୍‌ପରେ ଆମେ ବାଇଗଣଟାକେ ଏଥିରେ ପକାମା। ଏଟାକେ ଆମେ ଢାପି କରି ସିଝବାର୍‌କେ ଛାଡ଼ିଦେମା। ଦେଖୁନ୍ ଫ୍ରେଣ୍ଡ ମାନେ, ଆମରଟା ଶାଗ୍ ଆଉ ଆଲୁ ଅଧା ସିଝିଗଲାନ। ତ ଏବେ ଆମେ ବାଇଗଣଟାକେ ଆଡ଼୍ କରିଦେମା ସେଥିରେ। ଗୁଟେ ବାଇଗଣ ଯେନ୍ ନେଇଥିଲି, ତାକେ ଆଡ଼୍ କରିଦେମା। ଆଉ ତାର ଉପରେ ଟିକେ ନୁନ୍ ଦେଇଦେମା, ଟିକେ ନୁନ୍ ଦେଇଦେମା, ଭଲ୍ କରି ସିଝିଯିବା ଯେନ୍ତା। ପଛେ ଫିର୍ ପକାମା ଟମାଟୋରେ ନୁନ୍ ଦେମା, ତ ଏଥିରେ ଟିକେ କମ୍ ନୁନ୍ ଦେବେ। ତ ଏଟାକେ ଟିକେ ଚଲେଇଦେମା। ଢାପି କରି ପୁରା ସିଝବାର୍କେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଶାଗଟା ଆମର ପୁରା ସିଝିଗଲାନ। ଏବେ ଆମେ ଚୁଲାଟାକେ ଅଫ୍ କରିଦେମା। ଆଉ ତାକେ ଫୁଟାବାର୍ ଲାଗି ରେଡ଼ି କର୍ମା। ତ ପହେଲା ଗ୍ୟାସଟା ଅନ୍ କର୍ମା। ସେଥିରେ ଗୁଟେ କଡ଼େଇ ନେମା, ଟିକେ ଗରମ ହେବାର୍କେ ଛାଡ଼ିଦେମା କଡ଼େଇଟାକେ। ତ କଡ଼େଇଟା ପୁରା ଆମର୍ ଗରମ ହେଇଗଲାନ। ଏବେ ଯେନ୍ ଆମେ ବଡ଼ି ନେଇଥିଲେ, ତାକେ ପହେଲା ଫ୍ରାଏ କରିଦେମା। ଦେଖୁନ୍, ମୁଇଁ ଟିକେ ଏନ୍ତା କରି ଗୁଣ୍ଡ କରି ନେଇଛେଁ, ଅଧା ଗୁଣ୍ଡ କରିଛେଁ, ଟିକେ ଟିକେ ଗୋଟା ଗୋଟା ଥିବା, ପୁରା ଗୁଣ୍ଡ ନାଇଁ କରବେ, ଭଲ୍ ନାଇଁ ଲାଗେ। ତ ଆମେ ତାକେ ଫ୍ରାଏ କରିଦେମା। ଟିକେ ତେଲ୍ ଦେଇଦେମା, ସୋରଷୋର ତେଲ୍, ଆଉ ତାକେ ଆମେ ଫ୍ରାଏ କର୍ମା। ଗ୍ୟାସଟାକେ ପୁରା ଲୋ କରିଦେବେ, ଲାଗିଯାଏସି। ଏମିତି ଗୁଣ୍ଡ କରି କରି ଫ୍ରାଏ କଲେ ଭଲ୍ ଲାଗ୍ସି, ପୁରା ଫ୍ରାଏ ହେଇଯାଏସି। ଆପଣମାନେ ଯଦି ଗୁଟା କରି କରି ଫ୍ରାଏ କରିବେ ଆଉ ତାକେ ପଛେ ବି ଗୁଣ୍ଡ କରିବେ ତ ବି ହେବା। ରେଡ୍ କଲର୍ କରି ପୁରା ଭାଜି ଦେବେ, ତାକେ ଫ୍ରାଏ କରିଦେବେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ବଡ଼ିଟା ଆମର୍ ପୁରା ଫ୍ରାଏ ହେଇଗଲାନ, ପୁରା ରେଡ୍ କଲର୍ ହେଇଗଲାନ। ତାକେ ଆମେ କାଢ଼ିଦେମା ଗୁଟେ ଜାଗାକେ, ନହେଲେ ତ ପୋଡ଼ିଯିବା। ତ ଗୁଟେ ଜାଗାକେ କାଢ଼ିଦେମା। ଟିକେ କଡ଼େଇଟାକେ ବସେଇଦେମା। ଆଉ ଇ କଡ଼େଇରେ ଗୁଟେ ବଡ଼ ଚାମଚ ସୋରଷୋ ତେଲ୍ ପକାମା। ବଡ଼ ଚାମଚ ସୋରଷୋ ତେଲ୍। ତେଲ୍ଟାକେ ଗରମ ହେବାର୍କେ ଛାଡ଼ିଦେମା, ଗ୍ୟାସଟା ମିଡ଼ିୟମ୍ ରଖମା। ତ ତେଲ୍ଟା ଆମର୍ ପୁରା ଗରମ ହେଇଯାଇଛେ। ଏବେ ତାର୍ ଉପରେ ଆମେ ଯେନ୍ ସୋରଷୋ ନେଇଥିଲେ, ସୋରଷୋଟାକେ ପକେଇଦେମା, ଗୋଟା ସୋରଷୋ। ତିନିଟା ଶୁଖା ଲଙ୍କା ଯେନ୍ ଦେଇଥିଲେ, ତାକେ ବି ପକେଇଦେମା। ଆଉ ଲେସୁନ୍ ଯେନ୍ ନେଇଥିଲେ, ତାକେ ଚୋପା ଅଲଗେଇ କରି ଛେଞ୍ଚି କରି ପକେଇଦେମା, ଛେଞ୍ଚି କରି ପକେଇଦେମା ତାର୍ ଉପରେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଲେସୁନ୍ଟା ଆମର୍ ପୁରା ହେଇଯାଇଛେ। ଏବେ ଆମେ ତାର୍ ଉପରେ ଯେନ୍ ଟମାଟୋ ନେଇଥିଲେ ଦୁଇଟା, ତାକେ କାଟିକରି ପକେଇଦେମା। ଆଉ ତାର୍ ଉପରେ ନୁନ୍ ପକେଇଦେମା। ଆମେ ଶାଗ୍ରେ ନୁନ୍ ଦେଇଥିଲେ, ତ ସେଇ ହିସାବରେ ପକାବେ। ଆଉ ଏବେ ଏଟାକେ ଟମାଟରଟାକେ ସିଝବାର୍କେ ଛାଡ଼ିଦେମା ଢାପିକରି। ତ ଚାଲୁନ୍ ଫ୍ରେଣ୍ଡ ମାନେ, ଟମାଟରଟା ଆମର୍ ଦେଖିନେମା। ଟମାଟରଟା ଆମର୍ ସିଝିଗଲାନ, ତାକେ ଟିକେ ବିଲେଇଦେମା। ତ ତ ଟମାଟରଟା ଆମର ପୁରା ବିଲିଗଲା। ଏବେ ଆମେ ଶାଗ୍ଟା ଯେନ୍ ସିଝେଇ କରି ରଖିଥିଲେ, ତାକେ ପକେଇଦେମା। ଶାଗ୍ଟାକେ ଆମେ ଛାନି ଛାନି ପକେଇଦେମା ପାଏନ୍ରୁ ଅଲଗେଇ କରି। ଛାନି ଛାନି ସବୁ ଶାଗ୍କେ ପକେଇଦେମା, ପାଏନ୍ଟା ପଛେ ଦେମା। ତ ଶାଗ୍ଟା ଆମେ ସବୁ ପକେଇ ନେଇଛେଁ ଏଥିରେ, ଆଉ ପାଏନ୍ଟା ଏକ୍ସଟ୍ରା ଅଛି, ଆମେ ପଛେ ଏଡ଼୍ କର୍ମା ପାଏନ୍ଟାକେ। ତ ଏ ଶାଗ୍ଟାକେ ଏଥିରେ ଟିକେ ଘାଣ୍ଟି ଦେମା ଭଲ୍ କରି। ଆଉ ଏଟାକେ ଢାପିକରି ଇଟା ସାଙ୍ଗେ କଷି ହେବାର୍କେ ଛାଡ଼ିଦେମା। ଏଟାକେ ମିଡ଼ିୟମ୍ ଆଞ୍ଚରେ ରଖିଦେମା ଗ୍ୟାସ୍ଟାକେ। ଆଉ ଶାଗ୍ଟାକେ ଟମାଟରରେ କଷି ହେବାର୍ ତକ୍ ଢାପିକରି ଛାଡ଼ିଦେମା। ଶାଗ୍ଟାକେ ଏବେ ଆମେ ଟିକେ ଚେକ୍ କରିଦେମା, ମଝିରେ ମଝିରେ ଟିକେ ଚଲଉଥିମା, ଯେନ୍ଟାକି ଭଲ୍ କରି କଷି ହେଇଯିବା ଶାଗ୍ଟା ଟମାଟୋ ସାଙ୍ଗେ। ଇ ଆଲୁ ମାନେ ଯେନ୍ ଅଛେ ଆଉ ବାଇଗଣଟା ଯେନ୍ ସିଝିକରି ଗୁଟା ଗୁଟା ଅଛେ, ଏଟାକେ ଟିକେ ବିଲାଲା ବିଲାଲା ଏନ୍ତା କରିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଶାଗ୍ଟା ଆମର୍ ଟମାଟୋ ସାଙ୍ଗେ ପୁରା କଷି ହେଇଗଲାନ। ଏବେ ଆମେ ଯେନ୍ଟା ପାଏନ୍ଟା ରଖିଥିଲେ, ତା ପାଏନ୍ଟାକେ ସବୁ ସିଝେଇକି ରଖିଥିଲେ ଯେନ୍ ପାଏନ୍, ତାକେ ସବୁ ଏଡ଼୍ କରିଦେମା ତାର୍ ଉପରେ। ଆଉ ଏଟାକେ ଫୁଟବାର୍କେ ଛାଡ଼ିଦେମା। ଏଟାକେ ଟିକେ ଫୁଟବାର୍କେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଶାଗ୍ଟା ଆମର୍ ପୁରା ଫୁଟି ଗଲାନ। ଏବେ ଆମେ ଫ୍ରାଏ କରି କରି ରଖିଥିଲେ ଯେନ୍ ବଡ଼ିଟା ତାର୍ ଉପରେ ଏଡ଼୍ କରିଦେମା। ବଡ଼ିଟା ପକେଇନେଲେ ଏବେ ଏଟାକେ ଆମେ 1 ମିନିଟ୍ ୟା 2 ମିନିଟ୍ ଫୁଟେଇଦେମା। ଏବେ ଏଟାକେ ଆମେ ଫୁଟବାର୍କେ ଟିକେ ଛାଡ଼ିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, 2 ମିନିଟ୍ ହେଇଗଲାନ। ତ ଏବେ ଆମେ ଏଟାକେ କାଢ଼ି ନେମା, ଗ୍ୟାସଟା ଅଫ୍ କରିଦେମା ଆଉ ଏଟାକେ ଆମେ ଗୁଟେ ଜାଗାକେ କାଢ଼ି ନେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଶାଗଟା ଆମର୍ ପୁରା ରେଡ଼ି ହେଇଯାଇଛେ। ତ ମୁଇଁ ଗୁଟେ ଜାଗାକେ କାଢ଼ି ବି ନେଇଛେଁ। ତ ଏବେ ଆମେ ଟିକେ ବଡ଼ି ଦେଇକରି ଗାର୍ନିଶ୍ କରିନେମା, ଯେନ୍ଟାକି ଦେଖବାର୍କେ ବି ଆଉ ବହୁତ ବଢ଼ିଆ ଲାଗ୍ବା। ତ ଦେଖୁନ୍ ଫ୍ରେଣ୍ଡ ମାନେ, ମୋର୍ ଶାଗଟା ପୁରା ରେଡ଼ି ହେଇଯାଇଛେ। ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ, ମୋର୍ ସାଙ୍ଗେ ଯୋଡ଼ି ରହିବେ। ତ ଆଜି ମୋର୍ ଭିଡ଼ିଓଟା ଏତ୍କିରେ ଏଣ୍ଡ କରୁଛେଁ। ହର ହର ମହାଦେବ, ସମସ୍ତଙ୍କୁ ମୋର୍ ଜୁହାର।